ବି କାନ୍ଥି ଧାକେ ପକେଇ। ଦେଖୁନ୍ ଫ୍ରେଣ୍ଡ, କେନ୍ତା ପ୍ରିନ୍ସ ହଉଛେ, ବହୁତ ହଜରିଆ, ପୁରା ବଦମାସ ହଉଛେ। ଏଇ ବାବୁ, ଏ ବାବୁ, କାଣା ହଉଛୁ? କାଏଁ ପିଲା ହଜା ଯାଉଛୁ ରେ? ଏ ପିଲା, କାଁ କରି ହଜା ଯାଉଛୁ? ଦେଖୁନ୍, ଆଜି ଆମର ବୁଢ଼ୀ ସିନ୍ଦୁର ମାଖିଛେ। ତାକେ କେତେ ଗାଲ ଦେଲେ ବୋଲେ ସିନ୍ଦୁର ମାଖି ଯାଏ, ଦେଖୁନ୍ ବୁଢ଼ୀ। ଆଲେ ସିନ୍ଦୁର ନି ମାଖସି। କାଁ କରମି, ବୁଢ଼ୀ ବୁଢ଼ା ଲୋକ୍ ଯେ ସିନ୍ଦୁର ମାଖମି। ଦେଖ କେନ୍ତା କହୁଛେ ବୁଢ଼ୀ। ଜାଡ଼ କରୁଛେ, କେତେ ଉଢ଼ିଛୁଁ ଯେ ଦେଖ। ଦେଖ। ଗରମି ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜିର ବ୍ଲଗ୍, ପ୍ରିନ୍ସ ବ୍ଲଗ୍କୁ ସ୍ୱାଗତ କରୁଛେଁ ଆପଣମାନଙ୍କୁ। ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ଏଖେନ୍ ମୁଇଁ ଜଷ୍ଟ ଉଠଲି, ସେ ଉଠି କରି ଏଖେନ୍ କାମ୍ ବୁତା ଯେତେ ଅଛେ କରିଦେବି। କାମ୍ ବୁତା କରି ସାରଲେ ଫେନି ଆଜ୍ ଗୁଟେ ଠାନ୍କେ ଆମେ ଯିମୁ, ଆପଣମାନଙ୍କୁ ସେୟାର କରବି, ଦେଖାମି। ଚାଲୁନ୍ ଫିର୍। ମର୍ନିଂ ଫ୍ରେଣ୍ଡ, ଦେଖୁନ୍ ଆଜ୍ ମୁଇଁ ଆଇଛେ ଥର୍ମାଲ ଅଫିସ କାମରେ ଟିକେ। ଆଉ ଆପଣମାନକେ ଟିକେ ଥର୍ମାଲ ଆମର ଭିଉ ଦେଖାବୁ। ଏଇଟା ବି ଆମର ହୋମ୍ ଟାଉନ୍ ହେ। ଆମର ଅଫିସ କାମରେ ଟିକେ ଆଇଛୁ ଆମେ ଆମର ସାର୍ ସାଙ୍ଗରେ। ଦେଖୁନ୍ ଫ୍ରେଣ୍ଡ, ଏଖେନ୍ ଆମେ ଥର୍ମାଲ ପହଞ୍ଚିଲୁ ଆମର ସାର୍ ସାଙ୍ଗେ। ତ ଇ ଦିଲଖୁଶ ବସ୍ ଥି ଆମର ଗୋଟେ ସାମାନ ଆଇଛେ ପାର୍ସଲ, ହେଥିଲାଗି ଆମେ ଆଇଥିଲୁ। ଦେଖୁନ୍ କିଛି ଭିଉ, ଥର୍ମାଲ ବସ୍ ଷ୍ଟାଣ୍ଡର ଭିଉ କିଛି। ଦାଦା ଆଇଲେ, ତ ସାମାନଟା କାଣା ଦେବେ, ଗୋଟେ ଆସିଥିଲା ଅଫିସରୁ। ଏଇଟା ଦିଲଖୁଶ ଭୁବନେଶ୍ୱରରୁ ଆଇଛେ ସାମାନ ଏଟା। ମୁଇଁ କିଛି କାମ୍ ବୁତା ନାଇଁ କରେ। ପ୍ରିନ୍ସକେ ଦେଖ କେନ୍ତା ବଦମାସି ହେଉଛେ ଯେ, କେନ ବସି ଯାଇଛେ ଯେ ମସ୍ତ। ଏ ବାବୁ, ଦେଖ ବେଟା, ଦେଖ। ହାଏ କେ ଦୁଟା। ହାଏ। ହାଏ। ଏବେ ମୁଇଁ ଯାଉଛେଁ ପାଏନ୍ ବାଲ୍ଟି ଆନି ଆସ୍‌ସି। ପାଏନ୍ ଅଛି ଯେ, ଇ ପାଏନ୍ ଥଣ୍ଡା ଲାଗୁଛେ, ପାଏନ୍ ଆନିବି ଯେ ପାଏନ୍ ସେଟା ଗରମ ଥିସି। ଦେଖୁନ୍। ହାଇ ଫ୍ରେଣ୍ଡ, ଆପଣ କେନ୍ତା ଅଛନ୍? ମୁଇଁ ଭଲ୍ ଅଛେ। ଏଖେନ୍ ମ୍ୟାଡ଼ାମ୍ ଆମର କଂସା ଧୁଇବେ, ବାବୁ ସାଙ୍ଗେ ଆମେ ଏଇନେ ବସିଛୁ ଚେୟାର ଥି। ଦେଖ ବାପା, ଦେଖ ଗୋଲୁ, ଦେଖୁନ୍ କେନ୍ତା ସେ କଲେ କଲେ ବସି ଦେଇଛେ। ଦେଖୁନ୍, ଘୁରିକି ଆନି ଆସିଲେନ ଏଖେନ୍। ଆଜି ନା ଚୁଲାଟା ଗଲା ବେଳେ। ହଁ, ଠିକ୍ ଅଛି। ଏଇ! ଦେଖୁନ୍ ଫ୍ରେଣ୍ଡ, ଏଖେନ୍ ଘର ସଫା କରି ସାରଲେନ ଆମର ମ୍ୟାଡ଼ାମ୍। ଘରର କାମ ବୁତା ସାରିଦେଲି ଫ୍ରେଣ୍ଡସ୍। ଏଖେନ୍ ମୁଇଁ ଟିକେ ରେଡି ହେବି, ଯିମୁ ଯେ ବୁଲି। କାହିଁ ଯିମୁ ଯେ ଏଖେନ୍ ନି ବତେ, ଆପଣମାନଙ୍କୁ ଡାଇରେକ୍ଟ ଦେଖାମି କାହିଁ ଯାଉଛୁ ଯେ। ତାର ମୁହଁଟାକେ ଦିଅ ନା, ଢଙ୍କେଇ ଦିଅ। ଏବେ ଦେଖ ତ ମାୟୁଷ। ଆମର ପ୍ରିନ୍ସର ନାମ, ନିକନେମ୍ ନାମ ତାର ମାୟୁଷ ହେ। ମାୟୁଷ ଆମେ ତାର ବାପା ମୁଇଁ ଦେଇଥିଲୁ। ଆଉ ଗୋଲୁ ମା ବାପା କହେସନ୍ ଗୋଲୁ, ସବ୍ ଆମେ ବି କହେସୁଁ ଗୋଲୁ। ଆଉ ପ୍ରିନ୍ସଟା ହେଲା ତାର ଜାତକ ନାମ ହେ। ଚାଲ ଫିର୍ ଦେଖାଉଛେଁ ଆଗଦିର୍ ଭିଉ ଆପଣମାନଙ୍କୁ। ଦେଖୁନ୍ ଫ୍ରେଣ୍ଡସ୍, ପ୍ରିନ୍ସକେ କେନ୍ତା କଲେ କଲେ ବସି ଦେଇଛେ ଯେ। ନାଇଁ କେତେ? କେତେ ନ? ବଢ଼ିଆ ଦେଖୁଛି ବାବୁ। ଆମେ ବେଲପାହାଡ଼ ପହଞ୍ଚି ଗଲୁନ। ଇଟା ଆମର୍ ଗାଡ଼ି, ଯେନ୍ ବନାବାର୍ କେ ଦେଇଥିଲୁ, ଆଜ୍ ଆନଲେ। ହ୍ୟାଲୋ ଫ୍ରେଣ୍ଡସ୍, ସେଖେନ୍ ଆମେ ଘରକେ ପଲେଇ ଆସ୍ଲୁନ। ବଜାର ଯିମୁ ଭାବୁଥିଲୁ, ଶନିବାର ବଜାର ହେଲେ ନି ଗଲୁ, କାଏଁ ଯେ ନା ରାତି ହେଇଗଲାନ ଫେନି, ଆର୍ ଥଣ୍ଡା ଲାଗୁଛେ ବେଲେ ମୁଇଁ କହେଲି କେଁ, କାଲ୍କା ତ ଆମର୍ ଇନେ ରବିବାର ବଜାର ଅଛେ, ଆଉ ନି ଯାଉଁ, ଆଉ ଯେନ୍ଟା ରାସନ ସାମାନ ଆନବାର୍ କଥା ହେଟା ଚାଲ ଗୁମାଟାନୁ ନେଇଯିମା କହିକରି କହେଲି, ଆଉ ନି ଗଲୁ। ଦେଖ, ଇଟା ଆନଲୁ ରାସନ ସାମାନ। ପ୍ରିନ୍ସକେ ଦେଖ, କାଣା କରୁଛେ ଯେ ପକୋଡ଼ି ସାଙ୍ଗେ। ଏ ଗଲୁ, ଦେଖ ତ ଏଟା। ଦେଖ ଫ୍ରେଣ୍ଡସ୍, କେନ୍ତା ପକୋଡ଼ିକେ କେନ୍ତା ଫିଗୁଡ଼ୁଛେ ଯେ। ଚାଲ ଫିନି ମୁଇଁ ରଖି ଦଉଛେଁ। ଚୁଲ୍ହା ଆଇକେ କହିଦେଇଥିଲି ଧରେଇ ଦେବାର୍ ଲାଗି, ଆଉ ଆସ୍ଲେ ଯେନ୍ତା ମୁଇଁ ରାନ୍ଧବି ବୋଲି, ନି ତ ଭାତ୍ ଉତରେଇ ଦେଇଥିଲେ ଭାତ୍ ଥଣ୍ଡା ହେଇଯିତା। ଠିକ୍ ଭାତ୍ ରାନ୍ଧି ସାରଲେ ତୁନ୍ ରାନ୍ଧମୁ ଏତ୍କି। ଏଖେନ୍ ଚୁଲ୍ହା ଜଲୁଛେ, ଚୁଲ୍ହା ଜଲି ସାରଲେ ଆନମୁ ଆଉ ରାନ୍ଧମୁ। ଆଉ ଇତାର୍ ବାପା ଯାଇଛନ୍ ପିଆଜ୍ ଆର୍ ଲେସୁନ୍ ଆନବାର୍ ଲାଗି, ଆଜକାଲ୍ ଲାଗି। କାଲ୍କା ତ ଫେନି ବଜାର୍ କରମୁ ନ କହିକରି, ଆଜ୍ ଯେ କମ୍ ଆନିଥିବ କହିକରି କହିଲି ବେଲେ ଏମାନେ ଯାଇଛନ୍ ଆନି। ଆଉ